ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। Welcome to our new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ତ ଆଏଜ୍ ଆମେ ଯାଉଛୁଁ ମୋର୍ ମା ଘର୍। ତ ବହୁତ ଦିନୁ ଯିମୁ କହୁଥିଲୁ, ଆଉ ଯାଇ ନି ପାରୁଥିଲୁ। ତ ଆଏଜ୍ ଫାଇନାଲି ଯାଉଛୁଁ। ଯିବି, 2-3 ଦିନ ରହେବି, ଆଉ ଫେର୍ ପଲେଇ ଆସବି। ଏଇଟା ବାବୁ ରେଡି ହେଇଯାଇଛେ। ତ ଆମେ ରେଡି ହେଇଗଲୁନ, ଆମର ବେଗ୍ ବି ପ୍ୟାକିଂ ହେଇଗଲାନ। ଦେଖ, ଏଇଟା ମୋର୍ ବେଗ୍, ଦୁଇଟା ବେଗ୍ ନଉଛେଁ। ଏଥି ଅଧା ସାମାନ ଅଛି, ଏଥି ଅଧା। ତ ଏଇଟା ଆମେ ବାହାରି ଗଲୁନ। ଦେଖ ଗୋ। ବାବୁକେ ଦେଖ, ମୁହଁ କେନ୍ତା। ଫଟୋରେ ବାହାରସି ଏକ୍ସପର୍ଟ। ହସିଲେ କେତେ କାନ୍ଦୁଥିବୁ ତାର୍ ଲାଗି ହସିଦେ। ଏ ଭାଇ, ରାସ୍ତା ବନ୍ଦ କାଇଁ? ଇଟା ଆମେ ଗୁଟେ ନୂଆ ରାସ୍ତାରେ ଗଲୁ, ମହିକାନୀ ରାସ୍ତା ଆଡ଼ୁ। ଇଟା ବଡ଼ବଙ୍ଗା ଆସ୍ଲା, ତ ଇଟା ଯାଉଛୁଁ। ସିଆଡ଼େ ଟିକେ କାମ୍ ଥିଲା ତ, ବୋଇଲେ ସିଆଡ଼ୁ ଗଲୁ, ନାହେଲେ ଆମର୍ ସରଗିପାଲି ଆଡ଼ୁ ଆଏସୁଁ। ତ ଦେଖ, ଆମେ ଯାଉଛୁଁ, ଇଟା ଭସ୍ମା ବ୍ରିଜ୍ ଏ ପହଞ୍ଚି ଗଲୁନ। ପୁରା ଶୁଖି ଯାଇଛେ ନଦୀଟା, ପାଏନ୍ ନିନ। ତ ଇଟା ଏଖେନ୍ ଆଜ୍ଞା ଉତରିଲେ ଆମର୍, ଆଉ ଯାଉଛନ୍ ଇଟା ବାଟ୍ ଦେଖା ଘିନିକେ, ମିଠା, କେଲା, କାଏଁ କାଣା ନେବେ ନାସ୍ତା ନୁସ୍ତି ଟିକେ। ତ ଇଟା ଭସ୍ମା ଛକନେ ଆମେ ଅଟକି ଯାଇଛୁଁ। ଇଟା ଗୁଟେ ନୂଆ ହୋଟେଲ ଖୁଲିଛେ, ଆଗରୁ ନି ଥାଇ, ଏଥର ବନିଛେ। ଇଟା ବାବୁ ଶୁଇ ପଡ଼ଲା ବାଟେ। ତ ଦେଖ, ଆଗ୍କେ ଆମେ ଯାଉଛୁଁ ଆମର୍ ଘର୍। ଏନେ ଗୁଟେ ଲେଫ୍ଟ ସାଇଡ୍ ଆଡ଼େ ଗୁଟେ ରାସ୍ତା ଅଛି, ସେ ରାସ୍ତା ବାଟୁ ଆମେ ଯିସୁଁ। ତ ଏନେ ବ୍ରିଜ୍ ବନୁଛେ କେଁ ଯେ ଢୁଡା କୁଡ଼ି ଦେଇଛନ୍, ତ ଉପରେ ଯାଇ ନି ହେବାର୍। ବେଲେ ତଲ୍ ଆଡ଼େ ରାସ୍ତା ବନେଇ ଦେଇଛନ୍, ତ ଏ ତଲେ ଗଲୁ। ତ ଦେଖ, ଏଇଟା ଆମେ କେନ୍ ଗାଁ ବାଟେ ଯାଉଛୁଁ। ତ ଇଟାକେ କହେସନ୍ ସନ୍ତରା ଜଙ୍ଗଲ। ଇଟା ସନ୍ତରା ଜଙ୍ଗଲ ଏ। ଆଉ ଏଖେନ୍ ଯେନ୍ ଗାଁ ଆସ୍ବା, ସେଟାକେ ଟାଲମାଲ କହେସନ୍। ଏଇଟା ଟାଲମାଲ ଏ। ଏ ସାଇଡ୍ ଆଡ଼େ ଗୁଟେ ଦେଖ, ଶିବ ମନ୍ଦିର ଅଛେ। ଏଇ ରାସ୍ତାରେ ଯିସନ୍ ଶିବ ମନ୍ଦିରଟା। ତାରପରେ ଏଇନା ଗୁଟେ ବ୍ରିଜ୍ ଅଛେ, ତାନୁ ଏଟା ଅର୍ଡା ଗାଁ। ସେଟା ସ୍କୁଲ ଗୁଟେ, ସ୍କୁଲର ସେ ସାଇଡ୍ ଆଡୁ କରି ଯିସନ୍ ଆମର୍ ଗାଁ। ଦେଖ, ଏଟା ଆମର୍ ଗାଁ ଯିବାର ରାସ୍ତା ଏ। ତ ସେଟା ଆମର୍, ଦେଖ, ପ୍ଲାନ୍ ଗୁଟେ ଅଛେ ଆମର୍ ଗାଁରେ, ରେଲୱେ ଫାଟକ ଅଛେ ଆମର୍ ଗାଁରେ। ତ ଆମେ ଆମର୍ ଗାଁ ପହଞ୍ଚି ଗଲୁ। ତ ଏଟା ଆମର୍ ଫାଟକ ଏ, ଆମର୍ ଧୁତରା ଗାଁର ଫାଟକ। ତ ଦେଖ, ଆମର୍ ରାସ୍ତା, ଆମେ ବାଟୁ ଯିସୁଁ ଆମର୍ ଘରକେ। ସେଟା ଆମର୍ ଭାଇ ଏ, ଆସୁଥିଲା ଦେଖିକେ, ଆମକେ ଦେଖଲା ଆଉ ରିଟର୍ନ ପଲେଇ ଯାଉଛେ। ତ ଇ ସାମନାଟା ଆମର୍ ଘର୍ ଏ, ଆମେ ଏଛେନ୍ ଉତରିମୁ। ଭିଣ୍ଡୋ। ଆମେ ଯାଉଛୁ ଏଇଟା। ଅନ୍ କରିବି। ଆସ ଗୋ। ସେ ଦୟା ବୁଝା। ଭଲସେ ଖେଲା। ଇଦି, ଇଦି, ଆଇଲା। ଯା ଦିଦି ଘରନୁ ଯା, ବୁଲି ଆଇବୁ ଯା। ଯା ଦିଦି ଘରନୁ ଯା, ବୁଲି ଆଇବୁ ଯା। ତ ଏଇଟା ମୁଇଁ ଦେଖୁଥିଲି କାଁ କାଣା ରନ୍ଧା ହେଇଛେ, ଭାତ, ଦାଏଲ୍, ଆଲୁ ପୋଟଲ ଭଜା ଆଉ ଚିକେନ୍ ରନ୍ଧା ହେଇଥିଲା। ତାରପରେ ଖାଇବେ ଏଖେନ୍ ଆଉ ଆମ୍ ଖଟା। ଶୁନି ନି ପାରେ। ସ୍ୱାମୀ ଆସିଛନ୍ ମା ଘରକେ। ଆଉ ଲଞ୍ଚରେ ଅଛେ ଏଇଟା। ଆମ୍ ଅଛେ, ଦାଏଲ୍ ଅଛେ, ଚିକେନ୍ ଅଛେ, ଆଉ ପୋଟଲ ତରକାରୀ ଅଛେ। ସେ ଲଜାସି। ଏଇଟା ମୋର୍ ଭାଇ ହେ, ମାନେ ମୋର୍ ଭାଇର ଭାଇ। ଆଉ ତାଙ୍କର ଅଛେ, ଦାଏଲ୍ ଅଛେ, ଚିକେନ୍ ଅଛେ, ଆଉ ପିଆଜ ଅଛେ। ଏଇଟା ଆମର ବାବୁ, ବଦମାସ ବାବୁ ଏଇଟା। ସବୁ ଖାଇବି କହେସି, କିଛି ନାଇଁ ଖାଏ। ବାହାରେ ଖାଇସି କହ। ହଁ, ଆମର ଲୋକ ଖାଲି ହୋଟେଲରେ ଖାଇସି। ଘରେ ନି ଖାଏ। ଘରେ ନି ଖାଏ। ଇଟା ଖାନା ପିନା କରି ସାରଲେ, ରେଷ୍ଟ କରଲେ, ଆଉ ଇଟା ବାହାରୁଛନ୍ ଘର୍ ଯିବାର୍ ଲାଗି ରେଡି ହଉଛନ୍, ଭାଗବେ ଏଛେନ୍। ଏବେ ଟା ବାପା ଭାଗୁଛନ୍। ହଁ, ନୋ, ବାଉଣ୍ଡ୍ରି ନି। ଆ? ବାବୁ କାନ୍ଦୁଛେ ଦେଖ। ଓ, ଇ ତୁମର ନା ଗୋ, ଇଟାକେ ଦେଖ ଗୋ, କାଁ କରୁଛେ ମତେ। ଦେଖ। ଯାଉଛେଁ, ଆଉ ମୋର୍ ୱାଇଫ ଆଉ ମୋର୍ ବେଟାକେ ଛାଡ଼ିଛେଁ, ଆଉ ସଣ୍ଡେ ଦିନ ସକାଲେ ନେଇକେ ଯାଏବି, ଆଉ ସେଦିନ ବି ଅଛେ, ମଟନ୍ ଅଛେ ସେଦିନେ, ଆଉ ଲଞ୍ଚରେ। ଆଉ ଭିଡିଓଟା ଅଟକି ଥିଲା, କହିଦେବ ଟିକେ। ଭିଡିଓଟା ଟିକେ ଆଉ ଟିକେ ଅଛେ। ସେଦିନ ଲଞ୍ଚରେ ଅଛେ, ମଟନ୍ ଅଛେ, ତରକାରୀ ଅଛେ, ଦାଏଲ୍ ଅଛେ, ଖଟା ଅଛେ। ବେଟା ଆଉ ମୋର୍ ବେଟି, ମୋର୍ ୱାଇଫକେ ଛାଡ଼ି ଦେଇଛେଁ ନା, ଆଉ ନେକ୍ସଟ ଟାଇମ୍ ଫିର୍ ଆସବି ସଣ୍ଡେ। ଠିକ୍ ଅଛେ, ଟାଟା। ଭିଡିଓଟା ଏତ୍କି ଥିଲା, ଭଲ୍ ଲାଗିଲେ କହିଦିଅ। ଭଲ୍ ଲାଗିଲେ ଲାଇକ୍ କର, ସବସ୍କ୍ରାଇବ୍ କର। ବାଡ଼ି ହେ, ବାଡ଼ି। ବାଡ଼ି। କଲେ କଲେ ଯିବ ହେଁ? ଟାଟା ବେଟା। ପହଞ୍ଚିଲେ ଫୋନ କରବ ହେଁ? ଓକେ, ଓକେ। ଯା। ଭିଡିଓଟା ଏତ୍କି ଥିଲା, ଭଲ୍ ଲାଗିଲେ ଲାଇକ୍, କମେଣ୍ଟ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଠିକ୍ ଅଛେ, ଆମେ ରହେଲୁ, ବାଏ ବାଏ।